ଆଜ୍ କବରିବାହାଲ ମନ୍ଦିର ପ୍ରତିଷ୍ଠା। ପାଏନ୍ ଗୁଟେ ଗୁଟେ ପକଉଛେ। ଭାଗ୍ୟେ ଥିଲେ ଦର୍ଶନ ମିଲସି। ଚାଲ ଦେଖମା ଆଜ୍ କବରିବାହାଲ ମନ୍ଦିର ପ୍ରତିଷ୍ଠା। କେ ଜାନେ, ଭଲ୍ ଆୱାଜ୍ ନି ଆସିପାରେ ବୋଧେ, ଫିର୍ ଭି ଦେଖାବି। ସବୁଆଡ଼େ। ଚାଲ ମନ୍ଦିରଟା ଦେଖାବି। ଭିତରଟା ଖାଲି ଭିଡ଼ ପୁରା। ଦେଖି ପାରୁଥିବ ଦୁକାନ ମାନେ, ଆୱାଜ କ୍ଲିୟର ଦେଇ ନି ପାରେ ବୋଧେ। ବହୁତ ଏଖେନ୍ ଟିକେ ଭିଡ଼ କମଲାନ। ମନ୍ଦିରଟା ଏଇଟା। ପାସ୍ ଆଣୁ ତୁମକେ ଦେଖାବି। ଏଇଟା ମନ୍ଦିରଟା, ମନ୍ଦିରର ଗେଟ୍‌ଟା ଏଇଟା। ଏଇଟା ମନ୍ଦିରଟା, ଜଗନ୍ନାଥ ମନ୍ଦିର ଲେଖା ହେଇଛେ। ଉଲ୍ଟିଆ ଦିଶୁଥିବା ବୋଧେ। ଭିତର ଆଡ଼େ ଟିକେ ଖାଲିଟା। ଦେଖ। ଭିତର ଦି ମୁଇଁ ପଛେକା ଦେଖାବି। ପହିଲା ବାହାରୁ ଦେଖୁଁ, ଆୱାଜଟା କ୍ଲିୟର ଯାଉଛେ କି ନି କହି ନି ପାରା। ଦୁକାନ ମାନେ ଦେଖି ପାରୁଥିବ କେତେ ଲାଗିଛେ। ଆମର କବରିବାହାଲ ଗାଁନେ ଏଇଟା ଫାର୍ଷ୍ଟ ଟାଇମ୍ ଏତେ ଭିଡ଼ ହେଇଛେ। ଏତେ ଗୁଡ଼େ ଭିଡ଼। ବହୁତ ଭିଡ଼ ଅଛେ। କେତେ ଭିଡ଼ ଅଛେ ଦେଖ। ଏଟା ମନ୍ଦିରଟା। ପାଏନ୍ ଗୁଟେ ଗୁଟେ ବରସୁଛେ, ହେଥିର୍ ଲାଗି ଲୋକମାନେ ଘରକେ ପଲଉଛନ୍, ଏତେ ଭିଡ଼ କମିଗଲାନ। ଚାଲ ମନ୍ଦିର ଭିତରେ ଟିକେ ଦର୍ଶନ କରିଦମା। ଏଟା ଭିତରଟା, ମନ୍ଦିର ଭିତରଟା, ମନ୍ଦିରର ମେନ୍ ଗେଟ୍ ଠାନିକେ ଆସୁଛେ। ଏଟା ଭିତରେ ମହାପ୍ରଭୁ ଅଛନ୍। ଭିତରେ ଅଛନ୍ ମହାପ୍ରଭୁ। ତ ଆସୁନ୍ ଦର୍ଶନଟେ କରିଦମା। जब एक गलती बार बार दोहराई जाए, तो वो गलती गुनाह बन जाती है। ସିଗାରେଟ୍ ପିଇବି କେଁ? ହାଁ? ସିଗାରେଟ୍ ପିଇବି? ସିଗାରେଟ୍ କେସେ? ମୁଇଁ ମାଲିକ ଟା ଦିଅଛ। କେନ୍ ମାଲିକ? ଇଦି ମାଲିକ। ଇଦି ମାଲିକ ତ? ହଁ। ଭିଡ଼ିଓ, ଆରେ ତୁମର ଭିଡ଼ିଓ ବନାବି, ଆଉ ତୁମର ଭିଡ଼ିଓ ବନାବି ହେଲେ ମତେ ପଇସା ଦେଇକେ ଲାଗବା ତୁମକେ। ଆଉ ସବ୍ ବନବା। ଭିଡ଼ିଓ ବନା ଲଗେ, ମୁଇଁ ଦେଖବା ନି, ନି ବନାଇ, ତୁମେ ନି ବନାଇ। ଦେଖେ ଯେ ଖାଲି ଫ୍ରଡ୍ କାମ ଏଟା। ପାଏନ୍ ବରସୁଛେ, ଲୋକମାନେ ସବୁ ଦୌଡ଼ି ଦୌଡ଼ି ପଲଉଛନ୍, ଗୋଟେ ଗୋଟେ ପକଉଛେ ପାଏନ୍। ଦେଖାବି ତମକୁ। ଇଟା ନା କୀର୍ତ୍ତନ ମଣ୍ଡଳୀଟା, କୀର୍ତ୍ତନ ନାଚୁଥିଲେ। ଇଟା ନା ଖାନା ଦଉଛନ୍ ଖାଇବାର୍ ଲାଗି। ଭିଡ଼ କମିଗଲାନ। ପହଲେ ପହଲେ ବହୁତ ଭିଡ଼ ଥିଲେ, ଛିଙ୍ଗଲି ନାଇଁ ହଉଥିଲା। ଖାଇବାର ବ୍ୟବସ୍ଥା କରାହେଇଛେ। ଖାଇବାର, ପିଇବାର ସବୁ, ପାନି ପିଇବାର ସବୁଥିର ବ୍ୟବସ୍ଥା ଅଛେ। ସବୁଥିର ବଢ଼ିଆ ବ୍ୟବସ୍ଥା କରାହେଇଥିଲା। ଫୁକି ଦିଅ ପିଲେ, ଫୁକି ଦିଅ ଟିକେ। ହଁ, ବେସ୍। ପିଲାଗୁରା ଏନ୍ଜୟ କରୁଛନ୍ ଦେଖ। ମନ୍ଦିର ପ୍ରତିଷ୍ଠାନେ ଆମର ମୋର୍ ସାଙ୍ଗ ପିଲାଗୁରା ଏନ୍ଜୟ କରୁଛନ୍। ଏକ ନମ୍ବର, ଏକ ନମ୍ବର।